ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ ଆର୍ ଆପଣମାନେ ବି ଭଲ୍ ଥିବେ। ଏଇଟା ଆମେ ଯାଇଥିନୁ, କେନ୍ ଗାଁ ଯାଇଥିନୁ ବା? ଏଟା ଖଏରଭାଡ଼ି, ଖଏରଭାଡ଼ି ଯାଇଥିନୁ। ତ ଏଟା ଫେରୁଛୁଁ କିନି, ତ ସବୁ ଲୋକ୍ ଏଟା ଧାନ୍ କଟାକୁଟି କରୁଛନ୍, ଧାନ୍ ବୁହା ବୁହି କରୁଛନ୍ ବୋଲନ୍। ସେ ପାଣି ପାଗକେ ପାଣି ଗୁଟେ ମାରଲେ ଗଜା ହେଇଯିବା କିନି, ବିଚ୍ରେ ହେତ୍କି ବର୍ଷ ବୋଲେ ହେତ୍କି ଦିନର୍ ମେହନତ୍ ପାଣିନେ ଭୁଇ ଯିବା, ଗଜା ହେଇଯିବା। ତ ସବୁଆଡ଼େ ଧାନ୍ କଟାକୁଟି ମାନେ କରଲେ ନା ବଲ ତ, ଆର୍ ଅଧା ନାଇଁ ବି କାଟବାର୍ ତା। ଆରୁ ନେବା ଲୋକମାନେ ନଉଛନ୍, ଭୁଇବା ଲୋକମାନେ ଭୁଉଛନ୍, ଅଧା ଖେତ୍ ନେ ବି କରପା ମାନେ ଅଛେ। ତ ଏନେ ବର୍ଷା ହଉଛେ ବି ବଲନୁ, ଭୁରି ଭୁରି କରୁଛେ ଆର୍ ଥଣ୍ଡା ଏତେ ଲାଗୁଛେ ଯେ କହ ନାଇଁ। ପୁରା ଗାଡ଼ି ଚଲେଇଲେ ତ ଧୁକା ଏଖା ହେସି ବଲନୁ। ଏନେ କେତେ ଏତେ କପା କରିଛନ୍ ଆର୍ କପା ନେ କାନ୍ଦୁଲ୍ ବୁନିଛନ୍ ଯେ ପୁରା ବଢ଼ିଆ ହେଇଛେ। ଆର୍ ଏନ୍ତି ପାଗ୍ ନେ ତ ନାଇଁ ହୁଏ ବଲନୁ, ସେ କାନ୍ଦୁଲ୍ ନାଇଁ ଧରେ ବଲସନ୍। ତ କପା ବି ନାଇଁ ହୁଏ ବଲସନ୍, ଆରୁ ଫଲିଛେ ବଲନୁ, ନାଇଁ ତୁଲବାର୍। ଆର୍ ରାସ୍ତା ଏତେ ଖରାପ୍ ଯେ କହ ନାଇଁ, କରପା ବି ପଡ଼ିଛେ ଖେତ୍ ନେ। ଆର୍ ଇଆଡ଼େ ବନ୍ଧ ଗୁଟେ ବଡ଼ ଭାରିଟା ଅଛେ। ଆର୍ ଇଟା ତାର୍ ବାବା ନାଇଁ କେନୁ କାଣା ବୋଲୁଥିଲେ କି ହେଟା ସେ ମଦ ପିଇସନ୍ ନାଇଁ କେଁ, କୋଠି, କୋଠି ବୋଲୁଥିଲେ ହେଟା। ଗାଁ ମାନକେ ଲାଷ୍ଟ ଆଡ଼େ କୋଠି ମାନେ କରସନ୍ ବୋଲିକରି, ତ ହେଟା କୋଠି କରିଛନ୍। ଆର୍ ଇଟା ଗାଡ଼ି ନେ ଲଦୁଛନ୍ ଧାନ୍। ଆର୍ ଅଧା ଲୋକ୍ ଭୁଉଛନ୍। ଆର୍ ଭୁରି ଭୁରି କଲା ଆଏଲା ବେଲେ ବଲ ତ କେନ୍ତା କଲେ ଯେ ବୁଆ କେଜାନେ, ନେଲେ ସେ ବଡ଼ ଜରି ମାନେ ଢାକସନ୍ କି ନାଇଁ, ତ ଢାକିଥିବେ। ଅଧା ଲୋକ୍ ତ ପୁରା ଗାଁ ମାନକେ ଢାକିଥନ୍। ପାନି ମାରୁଛେ, ଜଲଦି ଯାଉଁ, ଭିଜି ଯିମା ନା। ପାଣି ପଡୁଛେ ଖୁବ୍, କେନ ଲୁକମା କେଁ? ଗୁଟେ ଗୁଟେ ଗାଁ ଗହଲି ରାସ୍ତା ମାନେ ଭଲ୍ ଥିସି ବଲନୁ, ଇଆଡ଼େ ଭଲ୍ ନାଇଁ ନା, ପୁରା ଖାଲ୍ ଢିପ୍ ଅଛେ, ସେ ଗିଟି ମାନେ ପକେଇଛନ୍ କି ନାଇଁ, ମେଟାଲ୍। ତ ଇନେ ରାସ୍ତା ଖରାପ୍ ଅଛେ ଯେ ଖେଡ଼େଂ ଖାଡ଼ାଂ କରି କରି ଯଉଛୁଁ। ଆର୍ ଅଧା ନିକନୁ ଧାନ୍ ମସିନ୍ ନେ କାଟିଛନ୍, ଅଧା ହାତେ କାଟିଛନ୍ ଯେ ଅଲଗା ଅଲଗା ଜଣା ପଡୁଛେ ବଲନୁ। ଆରୁ ସବକର୍ ଦୁଆରେ ଧାନ୍ ମାନେ ଗଦେଇଛନ୍ ଆର୍ ବଡ଼ ବଡ଼ ଜରି ମାନେ ଢାକିଛନ୍। ଆର୍ ରୋଡ଼େ ଗୁଟେ ଲୋକ୍ ନାଇଁ ନା, ପାଣି ମାରୁଛେ କି ନାଇଁ, ନାଇଁ ହେଲେ ବାହାରେ ଥିସନ୍। ଆର୍ ଏନ୍ତି ବି ଶୀତ୍ ଦିନ୍ କି ନାଇଁ, ତ ଅସନା ନେ ଲୋକ୍ ମାନେ ଲୁକିଛନ୍ ଶାଲ୍ ସୁଲି ଢାକି ହେଇ କରି। ଆରୁ ଗାଁ ଗହଲି ଭିତରେ ତ ଏନ୍ତି ମଜା ଲାଗ୍ସି ବଲନୁ। ପୁରା ଲୋକ୍ ମାନେ ଗଦା ଗଦା ବି ହେଇଥିସନ୍। ଆରୁ ଏନ୍ତି ଶୀତ୍ ଦିନ୍ ଆର୍ ବର୍ଷା ଦିନରେ କେନେ ପାଏବ ଲୋକ୍? ତ ନନୀ ଗୁଟେ ପାଣି ମାରବାକେ ଧାଇଁ ଧାଇଁ ଯାଉଛେ। ଅଙ୍ଗନବାଡ଼ି କେନ୍ଦ୍ର ଗୁଟେ ଏଇଟା ଇ ଗାଁରଟା। ଆରୁ ଇ ଲୋକ୍ ମାନେ ବର୍ଷା ହେବାକେ ଚାଉଲ୍ ଆଣୁଛନ୍ ବଲନୁ, ସେ ଚାଉଲ୍ ମାନେ କଣ୍ଟ୍ରୋଲ ମାନକେ ଦଉଛେ ଯେ ଲେଡ଼ିସ୍ ଗୁଟେ ପାଣି ନଉଛେ। ଆର୍ ରୋଡ଼ ପାଖାପାଖି ପହଞ୍ଚିଲୁ ନା, ରୋଡ଼ ନିକେ ପହଞ୍ଚିଲୁ, ରୋଡ଼ ନେ ଲୁକଲୁ। ଆର୍ ପାଣି ଛାଡ଼ଲାକେ ଗଲୁ, ପୁରା ଅନ୍ଧାର ହେଇଗଲା। ତ ଧାନ୍ ମାନେ ଢାକିଛନ୍ ବଲନୁ ସେ ବଡ଼ ବଡ଼ ଜରି ମାନେ। ଇ ଦୁକାନ ବନ୍ଦ ହେଇଥିଲା ଯେନେ ରହିଲୁ। ତ ଇଟା ଗାଡ଼ି ମାନକେ ସାମାନ ମାନେ ଖୁବ୍ ବଡ଼ ବଡ଼ ଗାଡ଼ି ମାନେ ଯାଉଛେ ବୁଆ, ଡର ଲାଗଲା ଗାଡ଼ି ମାନକେ ଦେଖିକରି। ତ ତାର୍ ବାବାକେ ମୁଇଁ ପଚରିଲି, କାଁ ଏଟା ନଉଛନ୍ ବୋଇଲା, ମକେ ପଚରାମା କାଁ ବୋଲିକରି ମକେ କମେଣ୍ଟ କଲା, ଏନ୍ତି କହୁଥନ୍ ହୁରୁଥନ୍ ବୁଆ। କେଡ଼େ ବଡ଼ ବଡ଼ ଗାଡ଼ି, ଆର୍ ଇଆଡ଼େ ସେ ଲାଞ୍ଜିଗଡ଼ ଲାଗ୍ସି କି ନାଇଁ, ତ ବଡ଼ ବଡ଼ ଗାଡ଼ି ମାନେ ଯାଏସି। ଓ, ସେ ରେଲଗାଡ଼ି ଆଗରେ ଖାଇଲୁ ନାଇଁ କେଁ? ରେଲ ଫାଟକ। ଏଟା ତ। ବୋଲବି ନା। ଆଉ ରଖୁଛେଁ। ଧାନ୍ ମାନେ। ଇଣ୍ଡିଆନ। BDMLT କରୁଛି। କେଡ଼ି କେଡ଼ି ଗାଡ଼ି। ଲାଗିଲେ କରିଦବ ନା। ସେଟିଂ କରିଦବ। କେନ୍ ଯେ ଟ୍ରେନ୍ ଆଉଛେ ଯେଟା ଲାଲଟା କାଢ଼ିଛନ୍। 6:30 ହେବା, 6:30। ଓହୋ। କେଡ଼େ କେଡ଼େ ଗାଡ଼ି ସବୁ। ଭବାନୀପାଟଣାନୁ ବାହାରବା 5:45। ଆମର ତ 5:30 ଆଇସି ହେ, କେନ୍ କେନୁ ଆମର ରେଲ୍ ଷ୍ଟେସନ୍ କେ। ଇଏ 6 ବାସି ବଲ। ବଡ଼ ଝିଅ ଗଭର୍ନମେଣ୍ଟ ଜବ୍ କରୁଛନ୍। ଏଠୁ ଗଲି। ହଁ। କାଁ ହେଲା ମାନେ? ହଁ। ଏଟା ଦେବପୁରକେ ପହଞ୍ଚିଲୁ ବଲନୁ, ରୋଡ ତରାକେ ଏଟା ଛୋଟିଆ ଛୋଟିଆ ହୋଟେଲ ମାନେ ଅଛେ, ଏଟା ବନ୍ଦ ଗୁଟେ। ମୁଇଁ ଖୁବ୍ ଦିନ୍ କେ ଆଇଲି ଦେବପୁର ବୋଲା, 7-8 ବର୍ଷ ହେଲା ପରେ ଆଇଲି, ଫାଷ୍ଟ ଥର ଆଉଥିଲି ବଲନୁ, ଏବେ ନେଇ ଆଇବାର୍ ନା। ତ ଏଟା ଆଇଲି ଯେ ମୁଇଁ ଗମି ନେଇ ପାରୁଛେ କେନ୍ ଆଡ଼େ ଦେବପୁର, କେନ୍ ଆଡ଼େ କାଁ ଏଟା, କେନ୍ ଆଡ଼େ କାଁ ଏଟା ବୋଲିକରି। ଦିନେ ଆଇଥିଲେ ଜାଣି ହେଇଥିତା, ଆରୁ ସେ ଗଲି କନ୍ଦିନେ ତାର୍ ବାପା ନେଲେ କି ନି, ତ ମୁଇଁ ଜାଣି ନେଇ ପାରିଲି ସେ କନାକେ ଝଲାକେ କରି କରି। ଆଗେ ସେ ସରପଞ୍ଚ ନାକେ ଗଲୁ କି ନି, ତାପରେ ଗାଁକେ ଗଲୁ, ଏନେ ତେନେ ହେଇ ବୁଲନୁ ଯେ ନେଇ ଜାନିପାରି। ସିଧା ଡାଇରେକ୍ଟ ଦେବପୁରକେ ଆଇକରି ଯାଇ ଅଲଗା ଅଲଗା ଯାଇଥିଲେ ମୁଇଁ ଜାଣି ପାରିଥିତି। ତ ଆର୍ଆଇ ନେକେ ଯିବାର ଥିଲା, ଆର୍ଆଇ ନେକେ ଯାଇଥିଲୁ କି ନି, ଆର୍ଆଇ ଅଫିସ୍କେ ବି ତାଲା ପଡ଼ିଥିଲା ଆର୍ଆଇ ଅଫିସ୍ ନେ। ତ ଏଇଟା ଚାଲୁଛୁଁ, ତାର୍ ବାପା ସାଙ୍ଗେ ମୁଇଁ ଗପି ଗପି ଯାଉଛେଁ, ଆରୁ ପବନ କରୁଛେ ତ ମୋର୍ ଭାଲୁକେ ମୁଇଁ ଢାକି ହେଇଛେଁ। ପୁରା ଅନ୍ଧାର ହେଇଗଲା। ଏଟା କଲେଜ କି ସ୍କୁଲ ଗୁଟେ ଯେ ବୁଆ, ନୂଆ କରି ଏଟା ଏବେ ହେଇଛେ, ଆଗ ନାଇଁ ଥାଇ। ଏହାର ବହୁତ ସାରା ଫିଚର୍ସ ମଧ୍ୟ ରହିଛି। କେନେ ଗଲ ରେ? ଚଲ, ଚଲ ଯିମା। ଚଲ, ଚଲ, ଚଲ। ବାବୁ, କାଁ ଖାଉଛୁ? ଲାଇକ୍ କର, ସେୟାର କର, କମେଣ୍ଟ କର ବୋଲି କହିଦେ ବୁଢ଼ା। କାଁ କରୁଛୁ? କାଁ ଖାଉଛୁ? ହଁ, ଚାଲ ବେଟା, ଚାଲ, ଚାଲ। ଇଆଡ଼େ, ହେ ଆଡ଼ୁ ପାନି ମାରୁଛେ ନା ସବୁଆଡ଼େ। ଏ, ଛିଡ଼ି ଗଲା। ହଁ, ଛିଡ଼ି ଗଲା। ଯେ ହଜଲା କି ପାଇଲୁ କି କେନ୍ତା? ପାଇଲି। ହଁ। ବାଏ। ଆଜି ଟିଉସନ୍। ହଁ, ଚାଲ। ଛୁଟି ହେଇଗଲା ଯେ। ସଦେ। ହଁ, ଚାଲ। ଆମେ ଦେବପୁର ଯାଇଥିନୁ, କେନ୍ କେନ୍ ଗାଁ ମାନେ ତ ଯାଇଥିନୁ ଗା। ହଏ, ଖଏରବାଡ଼ି ଯାଇଥିନୁ। ପାନି ମାରଲା ବାଟା ଲୁକଲୁ। ହଁ। ଚଲ। ଦେଖନୁ କେନ୍ତା କରି ବସୁଛେ ଯେ ବୁଆ। ଏଠାରେ ଗାଡ଼ି କଲର୍ କରାଯାଏ। କାର୍ କାର୍ଟା କରବାର୍ ଅଛେ, ଆଏବ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେତେ ବାଜଲା ନା ଗା? 3 କି କେତେ ବାଜଲା ନା ବଲନୁ? ହଁ, 3 ବାଜବା। 7:47, 47 ହେଇଛେ। ଆରୁ ବେଲାର୍ ଖାନା ଖୁନି ଖାଇଲୁ, ମୁଇଁ ଅଫିସ୍ ଯାଇଥିଲି ଆଜି। ଆରୁ ମୁଇଁ ଇଟା ପଛଆଡ଼େ ବସିଛେଁ ବଲ ତ ଇଆଡ଼େ। ଆମର୍ ଇ କାନ୍ଥ ଦେଇଦେଲୁ କି ନାଇଁ ଇଆଡ଼େ। ତ ମୋର୍ ରୋଷେଇ ଘର୍ ଫାଟା ଫୁଟି ହେଇଛେ କି ନାଇଁ, ତ ସେଟାକେ କରୁଛୁଁ ବଲନୁ ଫଟେଇ ଫଟେଇ କରି, ତଲ୍ ବି କର୍ମୁ ଆର୍ ଉପର୍ ବି କର୍ମୁ। ତ ତାର୍ ବାପା ଯାଇଛନ୍ 3 ଦିନିଆ ଘର୍ ଗୁଟେ, ଆର୍ ସେଟା ଆମର୍ ଦେଢ଼ ଶଶୁର୍ ଲାଗସନ୍ କି ନାଇଁ, ସେ ଆମର୍ କାମ୍ କରସନ୍ ଯେ। ତ ସେ ଦାଦା ନେ ବସା ଉଠା ନାଇଁ ହିଏ ବୋଲିକରି ମୁଇଁ ଖଟ୍ ଇଆଡ଼େ ଆନିଛେଁ କି ନାଇଁ, ଆର୍ ଇନେ ଉଣ୍ଡଲିଛେଁ, ତଥାପି ବି ଇଆଡ଼େ ସେ ସାମାନ୍ ମାନେ ଆଣି ଯାଉଛନ୍, କାଁ କରବ। ଆର୍ କନ୍ଥା ମାନେ ଏଟା କେତେଟା ଶୁଖେଇ ଦେଇଛେଁ ଧୁଇ କରି, ଆରୁ 8 ଦିନ୍ ପରେ ଆଜି ଖରା ଟିକେ କରିଛେ। କାଲି ତ ଦେବପୁର ଲାଇନ୍ ଯାଇଥିନୁ କି ନାଇଁ, ତ ପାଣି ଭିଜିଲା, ବୋଲେ ଭିଜିନୁ ବଲନୁ, ପାଣି ମାରୁଥିଲା, ଆର୍ ଆବାଟା ଅନ୍ଧାର ହେଇଗଲା। ତ ଭିଡ଼ିଓ ନାଇଁ କରି ନା, ଏଣ୍ଡ ନାଇଁ କରି ନା ବଲନୁ, ଯାହା ଯେତ୍କି କରିଥିଲି। ତ ଆଜି ଟିକେ ଭିଡ଼ିଓ ଏଣ୍ଡ କରିଦେସିଁ ବଇଲି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ମୁଇଁ ଖୁରିଗିନା ବି ନାଇଁ ମାଜବାର୍ ତା, ଇଆଡ଼େ ଖରା ବି ହଉଛେ କି ନାଇଁ, ତ ଖରା ନେ ଟିକେ ଉଣ୍ଡଲି ଥିସି ବଇଲି, ଆର୍ ଖରା ନେ ଏଟା ଉଣ୍ଡଲିଛେଁ ଖଟ୍ ଗୁଟେ ଆନି କରି। ଆର୍ ଆଜି ନେଇକରି ଅଫିସ୍ ଗଲା ବେଲେ ଖଟ୍ ଗୁଟେ ପଚରିଲି ଯେ 1400 ବୋଲୁଥିଲା ବୁଆ, କେତେ କେତେ ଦେଇଥିତା ଯେ କିଏ ଜାନେ। ତ ଆଣିଦେବୁ, ଆରୁ ମୁଇଁ ସେ ଅଫିସ୍ ନେକେ ଯାଇକରି ମକେ ଫୋନ୍ କରି ମଗେଇବୁ କାହାକେ ଗୁଟେ ବୋଲିକରି କହିଛେଁ। ମୋର୍ ବାଲ୍ ଟୁଙ୍ଗ ଟୁଙ୍ଗରା ହେଇ ପାଚିଛେ, କଲର୍ ଟିକେ ଲଗେଇବି ବୋଲି ନାଇଁ ଲଗାବାର୍। ଦେଖମା କାଲ୍କେ ଲଗେଇବି, କାଲ୍କେ ରବିବାର। ପୁରା ବୁନ୍ଦୁନ୍ ପାଚୁଛେ ତ ନାଇଁ ଜାନି ହଉଛେ ନା କି ନାଇଁ, ଭଲ୍ ନାଇଁ ଲାଗବାର୍। ସେ ଏନ୍ତି ଛଟକା ଛଟକା ହେଇ ପାଚିଲେ ଗୁଟେ ଅଲଗା କଥା। ତ ଆମ୍ମା ବି ଉଣ୍ଡଲିଛେ, ବାବୁ ନନି ସିଆଡ଼େ ଅଛନ୍, ମୁଇଁ ଇଆଡ଼େ ଏକଲା ଅଛେଁ। ଆର୍ ସେ ଦୁଇ ଜଣ କାମ୍ କରୁଛନ୍, ମିସ୍ତ୍ରୀ ଆର୍ କୁଲି ଦୁଇ ଜଣ ଏକା ଲାଗିଛନ୍। ଆର୍ ଇଆଡ଼େ ତିନ୍ ଲୋକ୍ ଲାଗିଥିଲେ। ହେଲା ନା, ଖୁବ୍ ଦିନ୍ ହେଲା ନା ଇଟା କରି କରି। ପାଣି ଦଉଛୁଁ। କାଲି ତ ପୁରା ଚାରିଆଡ଼େ ବର୍ଷା ହେଲା, ସେ ଦେବପୁର ଲାଇନ୍ ନୁ ବର୍ଷା ହେଲା ଯେ ନାଇଁ କେନ, ପୁରା ଆମର୍ ଭବାନୀପାଟଣା ପତେ ପୁରା ବର୍ଷା ହଉଥାଏ, ପୁରା ଖୁବ୍ ବି ନାଇଁ, ଏନ୍ତେ ଭୁରି ଭୁରି କରେ ଯେ ପୁରା ରୋଡ୍ ଭିଜିଥିଲା। ଆବାଡ଼େ ତ ଅନ୍ଧାରି ଗଲା। ତାପରେ ସିଆଡ଼ୁ ଛୁଆମାନକେ ଆନଲୁ ଟିଉସନ୍ ନୁ। ଚାଲି ଚାଲି ନେଇ ଯାଇନା, ନାଇଁ ସାଇକେଲ୍ ନାଇଁ ନେଇଥାଇ ଗଲାନୁ। ଆମେ ନେଇ ଦେଇଥିଲୁ ଆର୍ ଆମର୍ ସାଙ୍ଗେ ଆଇଲେ। ଫୁଲ୍ ମାନେ କେତେ ସୁନ୍ଦର ସୁନ୍ଦର ଫୁଟିଛେ, ସବୁ ଫୁଲ୍ ଅଛେ ନା, ଇଟା ସେ କୁନ୍ଦା ଫୁଲ୍ କି କାଁ ଫୁଲ୍ ବୋଲସନ୍। ଆରୁ ଇଆଡ଼େ ଇଟଲା ଫୁଲ୍ ମାନେ ଅଛେ, ସବୁ ଆମେ ଟିକେ ଟିକେ କରି ଲଗେଇଛେ। ଆରୁ ଭିଡିଓ ଆଜି ଏଇନେ ଏଣ୍ଡ କର୍ମା। ମୁଇଁ ଯାଇସି ଖୁରି ଗିନା ମାଜବି, 3 ବାଜଲା ନା।